ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ରାତି ଅଧରେ ପୀରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ବେଲେ ଦ୍ରୌପଦୀ ପବନ ଦେବତାକେ ସ୍ମରଣା କରିଥିଲେ। ମୋର୍ ଆରେ କେନ୍ଟା ଲେଖା ହେଇଛେ, ପଢ଼ି ପାରୁଛୁ ତ ମା? ସିଓର। ସିଓର ନି ସେ। ଇଟା ହଉଛେ ସିଂହ ଗଜ। କଲି ଯୁଗରେ, ସିଂହ ଗଜ କଲି ଯୁଗରେ କାହିଁକି ଗୁଜ ଫଲ ଖାଏ। ନାଇଁ, ସେଟା କଲି ଯୁଗରେ। ଆଗେ ଭଲ୍ କରି ଲେଖି କରି ଆଣନ୍ତା। ଏନ୍ତି ହେଲା। ଓ, ହେଟାକେ ମୁଇଁ ସିଂହ ଆର୍ ଗଜକେ ବୋଲଛେ, କଦଲୀ ଆର୍ ସିଂହ। ମୁଇଁ ତ କଦଲୀ ବୋଲୁଥିଲି ଗୋ। କଦଲୀ ଆର୍ ସିଂହ। ଆରେ ଗୁଇଁ ଫୁଲକେ କିଏ ଯେ ତୁଲଲେ, ସୁନା ସୁଲନା କଲେ। ହେ ଗୁଇଁ ଫୁଲ ନା ରାଧା କୃଷ୍ଣ ଦୁଇ ଲୋକ୍ ଥିସନ୍ ଆଜ୍ଞା। କଲା ହେଲା ଯେ କୃଷ୍ଣ, ଲାଲ ହେଲା ଯେ ରାଧା। ଦୁଇଟା ରାଧା କୃଷ୍ଣ ରହେଲେ ବୋଲି ସୁନା ସଙ୍ଗେ ତ ତୁଳନା କଲେ। ଦିନେ କୃଷ୍ଣଙ୍କୁ ଏବଂ ରାଧାଙ୍କୁ ମଧ୍ୟ ନେଇକି ତୁଲା ଯାଇଥିଲା। ତୁଲା ଯାଇଥିଲା। ହଏ, ହେଟା ହେ ନା। ଚାଲ୍ ପୁତା। ନନୀଲ! ତେଣୁ କରି କରି ରାବଣଙ୍କର ପରି କଲି ଯୁଗରେ ଆମେ କାହାକେ ଗର୍ବ କରବାଟା ନାଇଁ ସେ ଗୋ। ଗର୍ବ ଗଞ୍ଜନ ନରହରି। ହରି। ଗର୍ବ ନ ସହନ୍ତି କାହାରି। ୟାଇ ତୋର ନନୀ ନା ଖୁବ୍ ଦେଖେସି। ଆମ ଘରେ ମହାଜନ ଘରେ ମୋର ବାପା ମକେ ହୋଣ୍ଡା ସ୍କୁଟି ଘେନି ଦିଛା, ନାଇଁ ଘେନି ଦେବାର ବଲବି। ଇ ମାଟିର୍ ପିଣ୍ଡ ଆରେ ମାଟି ଦିନେ ମିଶି ଯିବା। ହେତି ନାଚବାର ନେ, ଆରେ ପେନ୍ ପିଉଛେ, ଭଣା ଭଣା ଦେଉଛେ କିରେ। ମିଛ ମାୟା। ଆରେ ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ନି ସା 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 ସା। ପାନି ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟିର୍ ପିଣ୍ଡ ଆରେ ମାଟି ଦିନେ ମିଶି ଯିବା। ଲା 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 ଲା। ମିଛ ମାୟା ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୋର ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଏ ତୁଇ ଆଇଛୁ ବଏଲେ କେନା, ତୁଇ ଯିବୁ ରେ ମନ କେନା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ପଦ ପଦକୁ ସୁଧାରସ କହନ୍ତି ଜଗନ୍ନାଥ ଦାସ। ତ ପଦରେ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଗୋ? ଇ ତୁଇ ଆଇଛୁ ବଏଲେ ଏକେଲା। ଏକେଲା। ଏ ତୁଇ ଯିବୁ ରେ ମନ ଏକେଲା। ଆରେ ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗଲା। ଆସିଛୁ ଶୂନ୍ୟ ହୋଇରେ ପାଗଲା, ହଁ, ହଁ। ଯିବୁ ବି ଶୂନ୍ୟ ହୋଇ। ହଏ ଗୋ। ସମସ୍ତେ ଶୂନ୍ୟ ଦେହରେ ଜନ୍ମ ହେମା। ହଁ। ଆଚ୍ଛା। ଆଉ ମଲା ବେଲେ ବି ସମସ୍ତେ ଶୂନ୍ୟ ଦେହରେ ଯିବା। ଯିମା ଗୋ। ଯେତେ ଧନ ଜନ ଅର୍ଜିଥିଲେ ମଧ୍ୟ କଲି ଯୁଗରେ କେହି ବୋହି କରି ନି ନେହନ୍। ନାଇଁ ନିଅ। ଆଉ ଶୂନ୍ୟ ଦେହରେ ସମସ୍ତେ ଜନ୍ମ ହେଇଛୁ ସିନା। ଇ ମର୍ତ୍ତ୍ୟ ମଣ୍ଡଳେ ଦୁଇ ଜଣ ଜନ୍ମ ହେଇଛନ୍ ବସ୍ତ୍ର ଧାରଣ କରି କରି। ଆଚ୍ଛା। କିଏ କିଏ? କିଏ କିଏ ଜନ୍ମ ହେଇଛନ୍ ଗୋ? ସୂର୍ଯ୍ୟ ପୁତ୍ର କର୍ଣ୍ଣ ଯେତେବେଳେ ଜନ୍ମ ହେଲେ, ସୂର୍ଯ୍ୟ ଦେବତା ତାଙ୍କୁ କବଚ କୁଣ୍ଡଳ ଦେଇଥିଲେ। ଦେଇଥିଲେ। ଅଞ୍ଜନା ପୁତ୍ର ହନୁମାନ ଯେତେବେଳେ ଜନ୍ମ ହେଲେ, ହନୁମାନ ମଧ୍ୟ କିଛି ନା କିଛି ଧାରଣ କରିକି ଜନ୍ମ ହେଇଥିଲେ। ବ୍ରହ୍ମା ତାଙ୍କୁ ବ୍ରହ୍ମ କଛା ଦେଇଥିଲେ। ତ ହନୁମାନ ଏବଂ ରାମଚନ୍ଦ୍ରଙ୍କର ମିଲନ କେନ୍ତା କରି ହେଲା, ସେ କଥା ଆମର ଦାଦା ପ୍ରଶ୍ନ କରିଛନ୍। ବୁଝେଇ କରି କହମା କିଷ୍କିନ୍ଧା କାଣ୍ଡର କଥା। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ଏ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ଲୋ, ନଣନ୍ଦେ ଶୁଣ। ଆମର ଇଟା ସିନ୍ଧେକେଲାର ଆମର ଦାଦା 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍, ସେଇ ରାମଚନ୍ଦ୍ରଙ୍କର ଚରଣାରବିନ୍ଦରେ ହରି ବୋଲ। ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକ ବାର। ହରି ହରି ବୋଲ। ନନି ଲୋ, ପିତୃ ସତ୍ୟ ପାଲି ଯେ ରାମ ଗଲେ ଦେଖା ସେ ଘୋରବନ। ପିତୃ ସତ୍ୟ ପାଲି ଯେ ରାମ ଗଲେ ଦେଖା ସେ ଘୋରବନ। ପଞ୍ଚବଟୀ ବନେ, ପଞ୍ଚବଟୀ ବନେ, ପଞ୍ଚବଟୀ ବନେ ସୀତାକୁ ନେଲା ରାବଣ, ସୁଜନେ ଶୁଣ। ଆମର ସାର୍ଥିକ ସେନାପତି ବାଳକ 50 ଟଙ୍କା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ, ବୋଲ ଆନନ୍ଦେ କହ। ହରି ବୋଲ। ତ ଯେତେବେଳେ ପିତୃ ସତ୍ୟ ପାଳନ କରି କରି ପ୍ରଭୁ ରାମଚନ୍ଦ୍ର ହଏ ଗୋ। 14 ବର୍ଷ ପାଇଁ ବନବାସକେ ଯାଇଛନ୍। ହଁ, ହଁ। ତ କର୍ମ ବଳରେ ସେଇ ଦଶାନନ ରାବଣ ସୀତା ମାତାଙ୍କୁ ଯୋଗୀ ବେଶରେ ଆସିକରି ଚୋରି କରି ନେଇଯାଇଥିଲା। ହଁ, ହଁ। ତ ସେଇ ସମୟରେ ପ୍ରଭୁ ରାମଚନ୍ଦ୍ର ସୀତା, ସୀତା, ସୀତା ବୋଲିକରି ପଞ୍ଚବଟୀ ବନରେ ସମସ୍ତଙ୍କୁ, ଗଛ, ପତ୍ର, ଲତା, ବନ, ଗିରି ସମସ୍ତଙ୍କୁ ପଚାରି ଦେଖୁଛନ୍। ହଏ, ହଏ। ତ ଜଣେ ଲୋକ କହିଲେ ଯେ କିଷ୍କିନ୍ଧାରେ ସୁଗ୍ରୀବ ବୋଲିକରି ଜଣେ ଅଛନ୍, ହଁ। ତାଙ୍କୁ ଯଦି ତୁମେ ଭେଟବ ବୋଇଲେ ସେଇ କିଛି ନା କିଛି ତମକୁ ଉପାୟ ବତାବେ ବୋଇଲେ। ବତାବେ ଗୋ। ଆଗୋ କିଷ୍କିନ୍ଧାରେ ସୁଗ୍ରୀବ ଜାଣ ରହିଅଛି ହେ ସୁଜନ। କିଷ୍କିନ୍ଧାକେ ଯେତେବେଲେ ସୁଗ୍ରୀବକୁ ଭେଟି ଯିବାକେ ପ୍ରଭୁ ରାମଚନ୍ଦ୍ର ବିଚାର କରୁଛନ୍, ହଁ, ହଁ। ତ ସେଇ ସମୟରେ ହନୁମାନ ବ୍ରାହ୍ମଣ ବେଶ ଧାରଣ କରିଥିଲେ। ହଏ। ଭଗବାନ ରାମଚନ୍ଦ୍ରକୁ ମିଲବାର ସମୟ। ହଁ, ହଁ। ଆଗୋ ସେହି ସମୟରେ, ସେହି ସମୟରେ, ସେହି ସମୟରେ ବ୍ରାହ୍ମଣ ଜାଣ ସେ ହନୁମାନ। କେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ ନନନ୍ଦେ ଶୁଣ। ଆମର ପୂର୍ଣ୍ଣଚନ୍ଦ୍ର ସାହୁ ହାଇସ୍କୁଲ ପଡ଼ାର ସମ୍ମାନ ସହିତ 20 20 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦେ କହ ବାର। ହରି ବୋଲ। ତାର ସଙ୍ଗେ ସଙ୍ଗେ ଆମର ଦାଦା ଫେର ଥରେ 20 ଟଙ୍କା ପ୍ରଦାନ କରିଛନ୍। ଆଉ ସେମାନେ ଆଉ ଗୋଟେ ରମାକାନ୍ତ ମଲ୍ଲିକ, ମୋର ମାର୍ସାବ୍, ଫେର ଥରେ ଗୋଟେ ପ୍ରଶ୍ନ କରିଛନ୍। ରାତି ଅଧରେ ପୀରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ଶ୍ୱଶୁର ଠାରେ। ଇ କଥା ତ। ରାତି ଅଧରେ ପୀରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ବୋଇଲେ କେନ୍ ବହ କେନ୍ ଶ୍ୱଶୁରକେ ମନ କରିଥି? ବୁଝେ କରି କହ ମାନେ କଥା। ତ ହେ ହନୁମାନର ଏବଂ ରାମଚନ୍ଦ୍ର ତ କଥା କଥାରେ କହି ଦଉଛେ। ତ ସେଇ ସମୟରେ ବ୍ରାହ୍ମଣ ବେଶ ଧାରଣ କରି କରି ପ୍ରଭୁ ବଜରଙ୍ଗ ବଲି ରହିଥିଲେ ରାମଚନ୍ଦ୍ରଙ୍କୁ ଦେଖା କରିବା ପାଇଁ। ତ ରାମଚନ୍ଦ୍ର ହଉଛନ୍ ରାଜୀବ ଲୋଚନ, ସେମାନେ ପରମ ବ୍ରହ୍ମ ରୂପ ତ୍ରେତୟା ଯୁଗରେ ଲୀଳା କରିବା ପାଇଁ ସିନା ସେମାନେ ଜନ୍ମ ହେଇଥିଲେ। ତ ବ୍ରାହ୍ମଣଙ୍କୁ ଦେଖିକରି ମଧ୍ୟ ସେମାନେ ଚିହ୍ନି ପାରିଥିଲେ ଯେ ତମେ ମୋର ପରମ ଭକ୍ତ ହନୁମାନ ବୋଲିକରି। ତ ଇ ଭିତରେ ଅନେକ କାଣ୍ଡ ଘଟି ଯାଇଛି। ତ ସେ କାଣ୍ଡର କଥା ତ ମୁଇଁ ଇହାଦେ ନାଇଁ କହେନ। ତ ଦାଦା ଯେନ୍ ପ୍ରଶ୍ନ କରିଛନ୍, ତାଙ୍କର ପ୍ରଶ୍ନ ଉତ୍ତର ଦେଇକରି ଆମେ ଘରକେ ଯିମା ନାଇଁ ଗୋ ପିଲା? ରାତି ଅଧରେ ପୀରତି ଶେଷରେ। ଆରେ ବହ ମନ କଲା ଶ୍ୱଶୁର ଠାରେ। I miss you ରେ ସୁଇଟ୍। କହୁଛେ ଯେ, ହଁ, ଆମର ପ୍ରେସିଡେଣ୍ଟ ଆଜ୍ଞା ଏ କଥା କହିଛନ୍, ମାର୍ସାବ୍ ଆଜ୍ଞା। ତ କେନ୍ ବହ କେନ୍ ଶ୍ୱଶୁରକେ ମନ କଲା? ବୁଝେଇ କରି କହିଦେମା। ନାଇଁ ରେ ବନି, ଶୁଣୁଛ ତ? ହେ ବନି। ଆଗୋ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଦ୍ୱାପର ଯୁଗର କଥା କର ହେ ଶ୍ରବଣ। ପୁରାଣ ଥି ବୁଝେଇ କରି କହବି ବୋଇଲେ ତାର ଟାଇଟେଲ ସିନା ଅନ୍ୟ ଅଛେ, ହେଲେ ପୁରାଣ ଥି ଯେନ୍ତା ବୁଝାବି ଯେ ଆଜ୍ଞା ମାନେ ସମସ୍ତେ ଖୁସି ହେଲା ଲେଖେ କଥା। ହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଦ୍ୱାପର ଯୁଗର କଥା କର ହେ ଶ୍ରବଣ। ହେ ସାଧୁ ଜନେ ଯାହା ଅଛି ପୁରାଣ ପ୍ରମାଣେ, ହେ ସୁଜ୍ଞଜନେ ଯାହା ଅଛି ପୁରାଣ ପ୍ରମାଣେ। ସ୍ୱର୍ଗପୁରେ ଦେଖ ନନି ଇନ୍ଦ୍ରର ସଭାରେ, ରମ୍ଭା ଉର୍ବଶୀ ମେନକା ରହିଥିଲେ ଶୁଣ। ହେ ସାଧୁ ଜନ ଯାହା ଅଛି ପୁରାଣ ପ୍ରମାଣ, ହେ ସୁଜ୍ଞଜନ ଯାହା ଅଛି ପୁରାଣ ପ୍ରମାଣ। କହେସନ୍ ସୁଧର୍ମା ସଭା। ହଏ ଗୋ। ସୋ ସୁଧର୍ମା ସଭାରେ ଅନେକ ପ୍ରକାର ନର୍ତ୍ତକୀ ମାନେ ରହୁଥିଲେ। ହଁ, ହଁ। ରମ୍ଭା, ଉର୍ବଶୀ, ମେନକା। ଆଉ ସେ ମଧ୍ୟରୁ ଗୁଟେ ନଳିନୀ ଦାସୀ ବୋଲିକରି ଜଣେ ଦାସୀଟେ ଥିଲା। ହଁ, ହଁ। ତ ନଳିନୀ ଦାସୀ ମଧ୍ୟ ନର୍ତ୍ତକୀ ଥିଲା। ହଁ। ତ ସେ ଜନ୍ମରେ ତାଙ୍କର ପତି ଟିକେ ରୋଗୀ ଲୋକଟେ ଥିଲେ। ତ ପତିର ସୁଖ କେବେ ବି ନଳିନୀ ଦାସୀ ଟିକେ ତାଙ୍କର ଟିକେ କମ୍ଫର୍ଟ ମାନେ ହଉଥି। ହଁ। ବୋଇଲେ ସେଇ ସମୟରେ ନଳିନୀ ଦାସୀ କାଣା କଲା? କାଣା କଲା? ମହାଦେବଙ୍କୁ ଘୋର ତପସ୍ୟା କରିଥିଲେ। ହଁ। ତ ମହାଦେବ ଆସିକରି ଆଶୀର୍ବାଦ କଲେ। କାଁ ବୋଲି? ତୁଇ ତ ମତେ ତପସ୍ୟା କଲୁ, ହଁ। ହେ କାଣା ମାଗୁଛୁ ମତେ ମାଗ। ଆରେ ମାଗ ମାଗ ବର ଦେବୀ ଧାତିକାର, ମାଗ ରେ ନାରୀ ରତନ, ଦେବୀ ରେ ଜୀବର ଧନ। ତ ମହାଦେବଙ୍କୁ ନଳିନୀ ଦାସୀ କହେଲା ଯେ ଇ ଜନ୍ମରେ ତ ମୋର ପତି ସୁଖ ମୁଇଁ ନେଇ ପାଇଲି ପ୍ରଭୁ, ମତେ ଆର ଜନ୍ମରେ ଯେତେବେଲେ ଜନ୍ମ କରବ, ମତେ ପାଞ୍ଚଟା ଗୁଣ ଥିବାର ପତିଟେ ମତେ ଦେବ ବୋଇଲେ। ହେନ୍ତି ଭଗବାନ ଶିବ। କହ ଗୋ ଭଞ୍ଜା। ମକେ ଦଉଛ ବୋଇଲେ ଭଗବାନ ମକେ ଗୋଟେ ଜିନିଷ ମାଗୁଛେ, ସେ ଜିନିଷଟା ଦିଅ। ଏଟା ବି ତ ଦଣ୍ଡ ଶାସ୍ତ୍ର କଥା ତ ଚାଲିছে। ଇଟା ଚରିତ୍ର କଥା, ଦ୍ୱାପର ଯୁଗର କଥା ଯାଉଛି, ନି ଜାନବେ। ନନିଲା। ଭତାସ। ନନିଲା। ତ ସମସ୍ତେ ଶାନ୍ତି ଶୃଙ୍ଖଳାରେ ରକ୍ଷା କରି କରି ବସନ୍। ମୁଇଁ ବୁଝେଇ କରି କହୁଛେ, ହେଲା। ତ ନଳିନୀ ଦାସୀଙ୍କୁ ମହାଦେବ ଆଶୀର୍ବାଦ କଲେ ଯେ ଗୁଟେ ଜଣ ଲୋକର ଲୋକେ ପାଞ୍ଚଟା ଗୁଣ ନାଇଁ ଥାଏ। ଯା ମୁଇଁ ତତେ ଆଶୀର୍ବାଦ କରୁଛେଁ, ଆର ଜନ୍ମରେ ତୁଇ ଯେତେବେଲେ ଜନ୍ମ ହେବୁ, ଇ ଜନ୍ମରେ ସିନା ତୁଇ ପତି ସୁଖ ନାଇଁ ପାଇଲୁ, ତୁଇ ପାଞ୍ଚଟା ପତି ଘେନି କରି ତୁଇ ରହିଥିବୁ। ବୋଇଲେ ପାଞ୍ଚଟା ପତିର ପାଞ୍ଚଟା ଗୁଣ ବି ପାଇବୁ, ଆଉ ପତି ସୁଖ ବି ତୁଇ ପାଇପାରବୁ। ଯଦି ପାଞ୍ଚଟା ପତି କରିବେ ବୋଇଲେ ତ ସମସ୍ତେ ମତେ ଅସତୀ ନାରୀ ବୋଲିକରି କହେବେ। ତ ସେଇ ସମୟରେ ମହାଦେବଙ୍କର ଆଶୀର୍ବାଦ ପାଇକରି ଦ୍ୱାପର ଯୁଗରେ ସେ ନଳିନୀ ଦାସୀ କିଏ ଜନ୍ମ ହେଇଥିଲେ? କିଏ ଜନ୍ମ ହେଲେ? ଆଗୋ ଦ୍ୱାପର ଯୁଗରେ ଜାଣ, ଯଜ୍ଞରୁ ସେ ହେଲେ ଜନ୍ମ। ଆଗୋ ଦ୍ୱାପର ଯୁଗରେ ଜାଣ, ଯଜ୍ଞରୁ ସେ ହେଲେ ଜନ୍ମ। ଆଗୋ ଯାଜ୍ଞସେନୀ ବୋଲି ଦେଖ ହୋ ନଣନ୍ଦେ, ଅଟେ ଦେଖ ତାଙ୍କରି ନାମ। ଆଏ ଶୁଣ ଶୁଣ ସୁଜ୍ଞାଜନ, ଯାହା ପୁରାଣେ ପ୍ରମାଣ। ତ ଦିନେ ଦ୍ରୁପଦ ରାଜା, ହଁ, ଗୁଟେ ଯଜ୍ଞ କରିଥିଲେ। ହଏ ଗୋ। ତ ସେ ଯଜ୍ଞରୁ ଯାଜ୍ଞସେନୀ ଜନ୍ମ ହେଇଥିଲେ। ହେଲେ ଗୋ। ଯଜ୍ଞରୁ ଜନ୍ମ ହେଇଥିଲେ ବୋଲିକରି ତାଙ୍କର ନାମ ଯାଜ୍ଞସେନୀ ଥିଲା। ଯାଜ୍ଞସେନୀ। ତ ଦ୍ରୁପଦ ରାଜାଙ୍କର ଝିଅଙ୍କର ନାମ ହଉଛେ ଦ୍ରୌପଦୀ। ହଁ, ହଁ। ଆଗ ପୂର୍ବରେ ବାପାଙ୍କର ନାମ ଯଦି ଦ୍ରୁପଦ ହେବା, ହଏ ଗୋ, ଝିଅଙ୍କର ନାମ ଦ୍ରୌପଦୀ ହେବା। ବାପାଙ୍କର ନାମ ଯଦି ଜନକ ହେବା, ହଁ, ବେ ଝିଅର ନାମ ଜାନକୀ ହେବା। ହଏ, ହଏ। ବାପାଙ୍କର ନାମ ଯଦି ବରୁଣ ହେବା, ହଁ, ଝିଅଙ୍କର ନାମ ବରୁଣୀ ହେବା। ତ ବାପାଙ୍କର ନାମ ଯେନ୍ଟା ଯାଉଥିବା, ପୁଅ ଝିଅର ନାମ ସେନ୍ତା ଦିଆଯାଉଥିଲା ଆଗ ପୂର୍ବରେ। ତ ଦ୍ରୁପଦ ରାଜା ଘରେ ଯେତେବେଲେ ଯଜ୍ଞରୁ ଜନ୍ମ ହେଲେ ଯାଜ୍ଞସେନୀ, ତାଙ୍କର ନାମ ଥିଲା ଦ୍ରୌପଦୀ। ତ ପୂର୍ବ ଜନ୍ମର ନଳିନୀ ଦାସୀ ମହାଦେବଙ୍କର ଆଶୀର୍ବାଦରୁ ସେ ଦ୍ରୌପଦୀ ହେଇକରି ଜନ୍ମ ହେଲେ। ବୁଝା। ତ ସେଇ ସମୟରେ କାଣା ହେଲା ଜାଣିଛ ବନି? ତ ମହାଦେବ କହିଥିଲେ ଯେ ତୁଇ ପାଞ୍ଚଟା ପତି ଘେନିକରି ତୁଇ ଜନ୍ମ ହେବୁ। ତ ପାଞ୍ଚଟା ପତି କିଏ? କିଏ? ଭୀମ, ଅର୍ଜୁନ, ନକୁଳ, ସହଦେବ, ଯୁଧିଷ୍ଠିର। ଯୁଧିଷ୍ଠିର, ଇମାନେ ହଉଛନ୍ ପାଞ୍ଚଟା ବାପାର ପୁଅ। ଧର୍ମରୁ ଜନ୍ମ ହେଇଥିଲେ ଯେ ଯୁଧିଷ୍ଠିର, ପବନରୁ ଜନ୍ମ ହେଇଥିଲେ ଯେ ଭୀମ, ଇନ୍ଦ୍ରରୁ ଜନ୍ମ ହେଇଥିଲେ ଅର୍ଜୁନ, ଆଉ ସହଦେବ ତାଙ୍କର ଏନ୍ତା କରି ତାଙ୍କର ବାପାର ପୁଅମାନେ। ତ ପବନ ଦେବତା ହଉଛନ୍ ଭୀମଙ୍କର ବାପା। ତ ଖରା ମାସର କଥା, ଏନ୍ତା ଗରମ ଗରମ ଖାଇଦେଲେ ଦ୍ରୌପଦୀ ଏନ୍ତା ଭାତ ଶାଗକେ, ରାତିର କଥା। ତ ସେଇ ସମୟରେ ଖରା ମାସେ ଯଦି ଗରମ ଭାତ ଖାଏମା ବୋଇଲେ ଆମର ଦେହରୁ ସବୁ ଯେତେ ବି ପାଣିଆ ଅଂଶଟା ଅଛେ, ଝାଲ ଅଂଶଟା ସବୁ ବାହାରି ପଡ଼ବା। ତ ଦ୍ରୌପଦୀ ଦେହରୁ ବି ସେନ୍ତା ଝାଲିଆ ଅଂଶଟା ବାହାରି ପଡ଼ଲା। ତ ଦ୍ରୌପଦୀ ଗୋଟେ କଥା ଚିନ୍ତା କଲେ, ଇ ସମୟରେ ଯଦି ପବନ ଦେବତା ଯଦି ଆସିକରି ମୋର୍ ଦେହେତି ବାଜତେ ବୋଇଲେ ଟିକେ ମତେ ଆନନ୍ଦିତ ଲାଗତା ବୋଇଲେ ଝାଲ ବାହାରୁଥିଲା କି ନି ଦ୍ରୌପଦୀକେ। ତ ପବନ କିଏ? ପବନ ଭୀମର ବୁଆ। ଭୀମ କାହାକେ ବିହା ହେଇଥିଲେ? ଦ୍ରୌପଦୀକେ। ବେଲେ ଦ୍ରୌପଦୀ କାଏଁ ବୋଇଲେ ପବନକେ? ଶ୍ୱଶୁର ବୋଲବାର କଥା। ରାତି ଅଧରେ ପୀରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ବେଲେ ଦ୍ରୌପଦୀ ପବନ ଦେବତାକେ ସ୍ମରଣା କରିଥିଲେ, ମୋର୍ ଦେହେତି ଯଦି ବାଜତେ ବୋଇଲେ ମତେ ଟିକେ ଭଲ୍ ଲାଗତା ବୋଲିକରି। ସେଟା ଏନ୍ତା ପୀରତି କରବା ଲାଗି ନାଇଁ ସେ। ପୀରତି ବୋଇଲେ ଅନେକ ପ୍ରକାର ପୀରତି ଅଛି, ଇଟା ହଉଛେ ଶାସ୍ତ୍ର କଥା। ପ୍ରୀତି ଭୋଜନ ଲେଖା ଯାଉଛେ କେଜେ କାର୍ଡ ତି। ହଁ, ଏକସିଆ କଲେ 9ଟାରୁ ପ୍ରୀତି ଭୋଜନ। ତ ପୀରତି ବେଲେ ପୀରତି ଅନେକ ପ୍ରକାର ପୀରତି ଅଛି। ବୋଇଲେ ପବନ ଦେବତାକେ ଦ୍ରୌପଦୀ ସ୍ମରଣା କରିଥିଲେ ଯେ ମୋର୍ ଦେହେତି ଟିକେ ବାଜତା ବୋଇଲେ ମତେ ଟିକେ ଭଲ୍ ଲାଗତା ବୋଲିକରି। ସେ କଥାକେ ଆଜ୍ଞା, ରାତି ଅଧରେ ପୀରତି ଶେଷରେ ବହ ମନ କଲା ଶ୍ୱଶୁର ଠାରେ। ଆଗୋ ଏହି ପରି ଜାଣ ଜାଣ ପୁରାଣର ଏ ବିଧାନ, ଏହି ପରି ଜାଣ ଜନ ପୁରାଣର ବିଧାନ। ଭୁଲିଥିଲେ ମତେ କ୍ଷମା କରିଦେବ, ଶୁଣ ଶୁଣ ସଭାର ଜନ। ଭୁଲିଥିଲେ ମତେ କ୍ଷମା କରିଦେବ, ଶୁଣ ଶୁଣ ସଭାର ଜନ। ଆଏ ଶୁଣ ଶୁଣ ସୁଜ୍ଞଜନ, ଯାହା ପୁରାଣେ ପ୍ରମାଣ। ए साजन, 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 तेरे साजन, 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 तुझे दुल्हन बना। ତୋର ମା କେ ତୋକେ ଟୁକିଲ ଜନମ କରିଥିଲା ରେ କୋଡ଼କା। तुझे दुल्हन सजाऊंगी, तुझे अपना बनाऊंगी। ए झिलमिल सीता। ନାନୀର, ଇହାଦେ ଧାନ ଘର ଦୁସରା କୁହେନ୍, ଟାଇମ୍ ହେଲାନ ଦୁସରା। ଚଲ ଘରକେ ଯିମା। ହଏ ଗୋ। ଆଉ ତମର ଦାଦା ଆସବାର ସମୟ। ହଁ, ହଁ। ଆମର କାଠଚିରୁ ଆଜ୍ଞା ବି ଆସୁଛନ୍ ଲେଖେ। ଚାଲ ଗୋ। ନାନୀଲ। ହଁ। ହେ ପିଲାକେ କହ ଯେ ଆମକୁ କାହିଁ ନି ଦେମେ। ବାଛା ଆସିଛନ୍ କି ନାଇଁ ଗୋ ଆଜି? ଦେଖୁଛେ ନା ତମକୁ। ପିଲା ଗୋ, ଚାଲ ଆମେ ଘରକେ ଯିମା। ଏ ମାଝେ କାଁତେ ଯିବା ଗୋ? କାଁ କାଣା ରଖିଛ? ଗାଁକେ ବୁଲବା ଲାଗି ସ୍କୁଟି ଅଛେ। ଧୋତର ଟଙ୍ଗିଆ। ହେ ଚାନ୍ଦନେ ବହମେ ଆ ଯାଓ। मुझको तड़पा तड़पा के ना जाओ। ए मेरा दिल को मत ठुकराओ। ଗୋଲାପି, ହାୟ ତୋର ଗୋଲାପି, ହାୟ ତୋର ଗୋଲାପି ଚେହେରା। ମତେ ତୋରି ଗୋଲାପି, ହାୟ ତୋର ଗୋଲାପି, ହାୟ ତୋର ଗୋଲାପି ଚେହେରା। ତୋର କଥା ମାନି ମାନି ହେଇ ଯାଉଛେଁ ଗାଜରି, ଜରି, ଜରି। ତୋର କଥା ମାନି ମାନି ହେଇ ଯାଉଛେଁ ଗାଜରି। କାଏଁ ଯେ